କଥାନୀରେ ସୁନାମି, ଆପଣମାନେ ଧ୍ୟାନ ସେ ଶୁନୁନ୍। ତିନିଟା ଟୁକେଲ୍ ପୂଜା କରୁଥିଲେ ଆର୍ ଦେବୀ ମା ଅଚାନକ ପ୍ରକଟ ହେଇଗଲେ। ଆର୍ ସେ ତିନ୍ହି ଟୁକେଲ୍କୁ କହେଲେ କି ତୁମର ଗୁଟେ ଗୁଟେ ଇଚ୍ଛା କହ, ମୁଇଁ ପୂରା କର୍ମି ବଏଲେ। ବେଲେ ସେନୁ ପହେଲା ଗୁଟେ ଟୁକେଲ୍ ଥିଲା, ସେ କହେଲା କି ମୁଇଁ ସାମଲି ଅଛେଁ, ମୋର୍ ଗୁଟେ ବି ବଏଫ୍ରେଣ୍ଡ ନାଇନ, କି କେନ୍ସି ବି ପିଲା ଭାଉ ନାଇଁ ଦେବାର୍, କେନ୍ସି ବି ପିଲା ନାଇଁ ପଟବାର୍ ବଏଲି। ଆର୍ ମତେ ବଏଲା, ଆର୍ ମତେ ଗୁରା କରିନିଅ ବଏଲା। ବେଲେ ଦେବୀ ମା ତଥାସ୍ତୁ ବଏଲେ ଯେ ସେ ଗୁରା ହେଇଗଲା। ତାପରେ ସେଟା ଦେଖିକି 2 ନମ୍ବର ଟୁକେଲ୍ ବଏଲା କି ମୁଇଁ ବି ଏନ୍ତା ସାମଲି ଅଛେଁ, ମୋର୍ ବି ବିହା ଠିକ୍ ହେଇ ନାଇଁ ପାରବାର୍, ମତେ ବି ଏନ୍ତା ଗୁରା କରିଦିଅ ଯେ ମୋର୍ ବିହା ଠିକ୍ ହେଇଯିବା ବଏଲି। ଭଗବାନ ତଥାସ୍ତୁ ବଏଲେ, ସେ ବି ଗୁରା ହେଇଗଲା। 3 ନମ୍ବର ଟୁକେଲ୍ ଇ ସବୁ ଦେଖିକରି ଆଶ୍ଚର୍ଯ୍ୟ ହେଇଗଲା। ତାପରେ ଦେବୀ ମା ଯେତେବେଲେ ପଚରାଲେ, ତୋର୍ କାଣା ଇଚ୍ଛା ବଏଲି। ବେଲେ ସେ 3 ନମ୍ବର ଟୁକେଲ୍ ବଏଲା କି ଇ ଦୁହି ଟୁକେଲ୍କୁ ଆଘର୍ ବାରି କରିନିଅ ବଏଲି। ଭଗବାନ ଦେବୀ ମା ତଥାସ୍ତୁ ବଏଲେ, ସେ ଦୁହି ଟୁକେଲ୍ ବି ଆଘର୍ ବାରି ସାମଲି ହେଇଗଲେ। ବେଲେ ଇନୁ ତୁମେ କାଣା ଶିଖ୍ଲ? ଆର୍ ସେ 3 ନମ୍ବର ଟୁକେଲ୍ କିଏ ଜାନିଛ? ଯଦି ନାଇଁ ଜାନି ବେଲେ ଜାନବାର୍ ଲାଗି ଚେଷ୍ଟା ବି ନାଇଁ କରବ।